ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ପ୍ରତିମା ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍କେ। ଇ ଫଲ୍ ଦେଖୁନ୍, ଇ ଫଲ୍ର ନାଁ ହଉଛେ ଜାମୁନ୍। ଆପଣମାନେ ଜାଣିଥିବେ ଜାମୁନ୍ ବୋଲି, ଜାମୁକୋଳି ବୋଲିକିରି। ତ ଇତାର ବହୁତ ସାରା ଫାଇଦା ଅଛେ, ଯେନ୍ଟା କି କିଏ କିଏ ଜାଣିଥିବେ ଆଉ କାହା କାହାକେ ଜଣା ନେଇ ଥିବା। ମୁଇଁ କହି ଦଉଛେ, ଇଟା ଫାଷ୍ଟ ତ ଇମ୍ୟୁନିଟି ପାୱାର ବଢ଼ାସି, ସେକେଣ୍ଡରେ ସୁଗର ଲେଭେଲ କମ୍ କରସି, ଥାର୍ଡ଼ରେ ଯାହାର ବ୍ଲଡ଼ କମ୍ ଥିବା, ଇ ଜାମୁକୋଳି ଖାଇଲେ ବ୍ଲଡ଼ ଲେଭେଲ ବି ବଢ଼ାବା। ତ ଇତାର ଆହୁରି ବି ବହୁତ ସାରା ଫାଇଦା ଅଛେ। ତ ଆମେ ଇଟାକେ କାଏଁ ଯେ ନି ଖାଏମା? ଇ ବର୍ଷା ଇ ବର୍ଷକ ଥରେ ଇଟା ଆଏସି, ଯେନ୍ଟା କି ଖରା ମାସେ ହିଁ ମିଲ୍ସି। ତ ମୁଇଁ ତ କହେମି ଇ ଜାମୁକୋଳି ଯେତେ ଦିନ ତକ୍ ମିଲବା, ଖାଇବାର କଥା। ଆଜିକାଲି ହେଲେ ଛୁଆମାନେ ଇଟାକେ ମନ୍ ନେଇ କରବାର୍, କଷା ଲାଗୁଛେ ବୋଲିକରି କହେସନ୍। 90sର ଛୁଆମାନେ ଇଟାକେ ବହୁତ ସଉକରେ ଖାଉଥିଲେ, ଯେନ୍ଟାକି ଲୁଣ ଲଙ୍କା ଦେଇକରି ଚକଟି କରି ବହୁତ ବଢ଼ିଆ ଖୁସି ଖୁସିରେ ଖାଉଥିଲେ। ମାନେ ଟିଫିନ୍ ହିସାବରେ ବି ଖାଉଥିଲେ, ନାସ୍ତା କରୁଛୁ ହିସାବରେ ଖାଉଥିଲେ, ବହୁତ ଭଲ ଲାଗୁଥିଲା ତାହାକୁ। ତ ମୁଇଁ ସମସ୍ତଙ୍କୁ, ଆପଣମାନଙ୍କୁ ସଜେଷ୍ଟ କରମି କି ଜାମୁକୋଳି ଆପଣଙ୍କର ଆଖେ ପାଖେ ଯଦି ମିଳୁଛେ ବେଲେ ଆଣିକିରି ଖାଉନ୍, ନହେଲେ ବଜାରରେ ବି ମିଳୁଛେ, ସେଟା ବି କିଣିକିରି ଖାଇପାରିବେ। ତ ଖାଇବାଟା ମୋଷ୍ଟ ଖାଇବାର କଥା। ଏନ୍ତା ବି କହେସନ୍ କି ହାର୍ଟର ଲାଗି ବହୁତ ଭଲ୍ ଆଏ, ହାର୍ଟ ପେସେଣ୍ଟ ମାନଙ୍କର ଲାଗି ଗୋଟେ ବରଦାନ ବେଲେ ଚଲେ। ଆର୍ ଯାହାର ଷ୍ଟୋନ୍ ଥିବା, ସେମାନେ ତ ମୋଷ୍ଟ ଖାଇବାର କଥା। ଆଉ ଆପଣମାନଙ୍କୁ କହୁଛେଁ, ଇ ଜାମୁକୋଳି ମୁଇଁ ଆମର ଘର ପାଖେ ଗୋଟେ ବହୁତ ବଡ଼ ଗଛଟେ ଅଛେ, ସେନେ ପୁରା ଲଦି ହେଇଛେ ଜାମୁକୋଳି, ଯେନ୍ଟା କି ମୁଇଁ ଆନିଛେ ଆଉ ଘରେ ରଖିକିରି ମୁଇଁ 8-10ଟା ଡେଲି ଖାଉଛେ। ମତେ ହେନ୍ତା ବି ମତେ ଜାମୁକୋଳି ବହୁତ ଭଲ୍ ଲାଗ୍ସି। ତ ଏନ୍ତା ତ ନର୍ମାଲ କମ୍ ଖାଏସି, ଲେକିନ୍ ଚକଟି କରି ବହୁତ ଖାଏସି। ଦେଖୁନ୍, ମୁଇଁ ଲୁଣ ଏଥିରେ ମିଶେଇକିରି ଚକଟି ଦେଇଛେ, ଲୁଣ ଦେଇକରି ଏଥିରେ ଚକଟି ଦେଇଛେ ଆଉ ଖାଏମି। ଇଟା ବନେଇକରି ରଖିଛେଁ, ଆପଣମାନେ ବି ଏନ୍ତା ହିସାବରେ ଖାଇପାରିବେ। ତ ସେଥିର୍ଲାଗି ଆପଣମାନଙ୍କୁ ମୁଇଁ ସବୁବେଳେ କହୁଛେଁ କି ଜାମୁନ୍ ଖାଉନ୍ ଆଉ ତାର ଫାଇଦା ବି ଆପଣମାନେ ପାଇବେ। ତ ଏନ୍ତା କରି ଏକା ଖାଇପାରିବେ ଆରାମସେ, ଯେନ୍ଟାକି ଆପଣମାନଙ୍କୁ। Thanks for watching.